ଜୟ ମା ସମଲେଇ, ଭୀଷ୍ମଦେବ ବ୍ଲଗ 7 ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ଦହିବରା ଖେଇ ଯିବାର ପାଗ ଥିଲା ବେଲେ ଦାଦା ମାନକର୍ ସାଙ୍ଗେ ଦହିବରା ଖେଇ ବାହାରଲୁ। ଇ ଭୁକା ପୁରା ଗାଡ଼ି ବାହାର କରି କରି ପୁରା ତୟାର ଥିଲା। ଦାଦା ଇଏ ବହୁତ ଲାଜେ ହେତେ ଲୁସୁଥିଲା। କିଏ କେତେ ଟଙ୍କା ଖାଏବା ଯେ ଭୁକା ମାନେ ହିସାବ କରୁଥିଲେ। ଦହିବରା କେବେ ନା ଖାଏ ବେଲେ ଖାଏମୁ ବେଲେ ଉଷ ଦଉଛୁଁ। ମେନ୍ ଭୁକା କାହାକେ ପିଟମି ବୋଲି କହିଥିଲେ ଆସୁଛି। ನಿಮ್ಡ ಡೋಸ್ರಾ ଟେଲ୍ ମି। ଚାରି ଭୁକା ଦହିବରା ଖାଏବାର୍ ଲାଗି ବାହାରି ଗଲୁ ଏକ ସଲତିନ୍। ଆମେ ଏଛେନ୍ ପୁରା ଛକ୍ ଯାକ ପହଞ୍ଚି ଆସ୍ଲୁନ। ଇ ଦାଦା ଦହିବରା ଖାଏମି ବୋଲି ପୁରା ଏକ ସଲ୍ ତକ୍ 120 ସ୍ପିଡ୍‌ରେ ନୁଜି। ଏଛେନ୍ ବନପାଲି ଦହିବରା ଷ୍ଟଲ୍ ନିକେ ପହଞ୍ଚି ଗଲୁ। ଗ୍ରାହକ ମାନେ ତ ବହୁତ ଥିଲେ, ଇ ଦାଦା ପାଏନ୍ ପିଇକରି ମତେ ଯେନ୍ତା ଦେଖିଲେ ପୁରା ପାଗଲ ହେଇଗଲି। ଆମକୁ ତ ବହୁତ ବେଲ୍ ଅଟକିବାର୍‌କେ ପଡ଼୍ସି। ଟୁକେଲ୍ ମାନେ ଥିଲେ ବେଲେ ବାଲ୍ ବୁଲି ଟେକୁଥିସି ବେଲ୍ ଫସି ଯିବେ ବୋଲି। ଯେନ୍ତା ଭୁକା ଲେଖେ ଖୋଉଥିଲେ 5 ଦିନରେ ନା ଖେଁ ବଲବ। ଇ ଦାଦା ତ ଗୁରସ୍ ପିଆ ଛୁଆ ଲେଖେ ଖୋଉଥିଲେ। ଯେନ୍ ବତରେ ଦହି ପାଏନ୍ ପିଇ ବସଲା କେଭେ ନା ପିଇ ବଲବ ଇତାକେ। ଦହିବରା ଖେଇ ସାରଲୁ କି ପାନ୍ ଗୁଟେ ଗୁଟେ ଖାଏମୁ ବୋଲି ଶିବୁ ମୁଇଁ ପାନ୍ ଦୁକାନ୍‌କେ ଗଲୁ। ଆଉ ଦାଦା ଏନ୍ତା ପାନ୍ ବନାଲେ ଯେ ମୁହଁ ପୁରା ପେଇ ହେଇଗଲା, କଥା କହି ନା ପାରଲୁ। ଦହିବରା ଖେଇ ସାରଲୁ କି ଦହି ପାଏନ୍ ପିଇ ସାରଲୁ କି କେନୁ ଗୁଟେ ଶୁଇମୁ ବୋଲି ଭାବୁଥିସୁ ସଭେ। 120 ଟଙ୍କାର ଚାରି ଲୋକ ଖେଇକରି ଏକ ସାଇଡ୍‌ରେ ବସିଥିଲୁ ଯେ ଏକ ସାଇଡ୍ ପୁରା ଆଗ୍ ପଇନା ହେଲା, ପୁରା ପାଡ଼ି ପକାଲା। ଏକ୍ସଲ୍ ସୁପର ତିନ୍ ବେଲେ R15 ଲେଖା ପଲେଇ ଯାଏସୁଁ ଘରକେ। ଏକ୍ସଲ୍ ସୁପର ପୁରା ପାଡ଼ି ପକଉତେ ବେଲେ ଆମର୍ ଗାଁରେ ଗୁଟେ ପିଲା ଯାଉଥିଲା ବେଲେ ସେ ତାକେ ବସା ବଲସୁଁ। ଆମର୍ ଗାଁର୍ ଛକ୍ ଯାକ ତ ପୁରା ପହଞ୍ଚି ଗଲୁ ସଭେ। ତମର୍ ଗାଁନୁ ଏନ୍ତା ମୌସମ୍ ଅଛେ ବେଲେ କମେଣ୍ଟ କରବ। ଏଛେନ୍ ତ ଆମେ ସଭେ ଘରକେ ପଲେଇ ଆସ୍ଲୁନ। ଟାଟା, ବାଏ ବାଏ। ସବୁବେଲେ ଏନ୍ତା ସପୋର୍ଟ କରୁଥିବ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ।